ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆଇଯାଇଛେଁ ଆପଣଙ୍କର ସାମ୍ନାଥି କିଛି ନୂଆ ତଥ୍ୟ ନେଇକିରି, କିଛି ନୂଆ ଖବର ନେଇକିରି। ଆଉ ଯେନ୍ତା ଆପଣମାନେ ତ ଜାଣିଛନ୍ ଯେ ମୁଇଁ ଜଣେ ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ଆଏ, ଆଉ ଆପଣଙ୍କର ସାମ୍ନାଥି ସବୁବେଲେ ମୁଇଁ ସତ୍ ଖବର ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ନେଇକିରି ଆଏସି, ଯେନ୍ଟା କି ମୋର୍ କାମ ଆଏ। ଆଉ ଆପଣଙ୍କର ବି ଅଧିକାର ଅଛେ ଯେ ଆପଣମାନେ ସତ୍ କଥା ଜାନବାର୍ ଲାଗି। ହେଥିର୍ ଲାଗି ମୁଇଁ ଆପଣ କୌଣସି ସତ୍ କଥାନୁ ବଞ୍ଚି ନି ଯାଉଁ କହିକିରି ମୁଇଁ ସେ ସବୁ ଖବର ନେଇକିରି ଆଏସି। କମ୍ ସେ କମ୍ ଆମର୍ ସୁନ୍ଦରଗଡ଼ର ଲୋକ୍, ଆମର୍ ଆଖର ପାଖର ଅଞ୍ଚଳଥି ଯାହା ବି ଘଟଣା ଘଟୁଛେ, ସେ ବିଷୟରେ ମୁଇଁ ଆପଣକେ ସୂଚନା ଦେସି। ଆମେ ଜାନବାର୍ ବି ଜରୁରୀ ଆମର୍ ସୁନ୍ଦରଗଡ଼ିଆ ମାନେ। ବିଗତ ଦିନ ଥି ଯେନ୍ତା କି ଏଖେନ୍ ବି ଚାଲିଛେ ନିର୍ବାଚନ ପ୍ରକ୍ରିୟା, ଏଖେନ୍ 4 ତାରିଖ ଦିନ ରିଜଲ୍ଟ ଆଉଟ୍ ହେବା। ଆଉ ଆପଣମାନେ ଯେନ୍ତା ଆପଣଙ୍କର ସଜେସନ୍ ମତେ ଦେଲେ ଯେ ନିର୍ବାଚନ ଲଢ଼ି କାଜେ, ଆଉ ମୁଇଁ ନିର୍ବାଚନ ବି ଲଢ଼ଲି, ମାନେ ବିଧାୟକ ପ୍ରାର୍ଥୀ ରୂପେ ସୁନ୍ଦରଗଡ଼ ସଦର ନିର୍ବାଚନ ଲାଗି। ଆଉ ମତେ ମାଠିଆ ଚିହ୍ନା ମିଲିଥିଲା, ହୁଏତ ବହୁତ ଲୋକ୍ ଆପଣମାନେ ଭୋଟ ବି ଦେଇଛନ୍। ଆଗାମୀ ଦିନ ରିଜଲ୍ଟ ବାହାରଲେ, ଆମର୍ କେତେ ସମର୍ଥକ ଅଛନ୍, ଆମେ ଜିତମା କି ହାରମା ସେଟା ଜନା ପଡ଼ବା। ଆଶା ଅଛେ ଯେ ଆମେ ଜିତମା କହିକିରି। ଦର୍ଶକ ବନ୍ଧୁ, ଦେଖୁନ୍, ଆମର୍ ସୁନ୍ଦରଗଡ଼େ ଯେନ୍ ଏଖେନ୍ ନିର୍ବାଚନ ହେଲା ଗତ 20 ତାରିଖ ଦିନ, ଆମର୍ ସୁନ୍ଦରଗଡ଼େ ମାନେ ଭଲ୍ ଭୋଟ ହେଇଛେ କହେଲେ ଆମେ କହିପାରମା ଯେ ଆମର୍ ସୁନ୍ଦରଗଡ଼େ ଯେନ୍ତା କାଏଲ୍ ସନ୍ଧ୍ୟାରେ ଡାଟା ଆଏଲା, ମୁଇଁ ଆପଣକେ କହିଥିଲି ଯେ ମୁଇଁ ଡାଟା ଆଏଲେ ଆପଣକେ ନିଶ୍ଚିତ ଭାବରେ ଦେବି କହିକିରି। 73.2, ମାନେ 73.2, 73.2 ମାନେ ଶତକଡ଼ା ମତଦାନ ହେଇଛେ ଆମର୍ ସୁନ୍ଦରଗଡ଼େ। ଟୋଟାଲ ଭୋଟର ଅଛନ୍ 15,76,105ଟା ଭୋଟର। ଆଉ ନିଶ୍ଚିତ ଭାବରେ ଭୋଟ ଦାନ ଭଲ୍ ହେଇଛେ କହିପାରମା ଆମେ। ସେ ହିସାବରେ ଆମେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ କଥା କହେମା, ଯେନେ କି ମୁଇଁ ଉଠିଥିଲି ପ୍ରାର୍ଥୀ ରୂପେ, ସ୍ୱାଧୀନ ପ୍ରାର୍ଥୀ ରୂପେ, ସେନେ ଯେନ୍ତା ଦେଖମା, ମାନେ ଟୋଟାଲ ଭୋଟର ଅଛନ୍ ଆପଣଙ୍କର 2,36,673, ମାନେ 1,15,836ଟା ହଉଛନ୍ ପୁରୁଷ, ଆଉ 1,20,820 ହଉଛନ୍ ମହିଳା। ଯେନ୍ତା କି ଆପଣ ଦେଖୁଛନ୍ ଯେ ମହିଳା ସଂଖ୍ୟା, ଭୋଟର ସଂଖ୍ୟା ବେଶୀ ଅଛନ୍ ୟା ରେଜିଷ୍ଟର୍ଡ ହେଇଛନ୍। ସେ ହିସାବରେ ହେତ୍କି ତ ହେଲା ଆପଣଙ୍କର 2,36,673 ଜଣ ମତଦାତା ରେଜିଷ୍ଟର୍ଡ ଥିଲେ, କିନ୍ତୁ ଭୋଟ ଦେଇଛନ୍, ଆପଣଙ୍କର 75% ଭୋଟ ଦେଇଛନ୍ ଆମର ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଥି, ଯାହା ହଉଛେ 1,79,397ଟା ନିଜର ମତ ସାବ୍ୟସ୍ତ କରିଛନ୍ ଲୋକ୍। ତାର୍ ଭିତରେ ଆପଣଙ୍କର 88,721ଟା ମେଲ୍ ଆଉ 90,673ଟା ଫିମେଲ୍, ପୁରୁଷ ମାନେ ମହିଳା। ହେଲେ ଇନେ ବି ଆପଣ ଦେଖୁଛନ୍ ଯେ ମହିଳା ଭୋଟରଙ୍କ ସଂଖ୍ୟା ବେଶୀ ଅଛେ। ହେଲେ ଆମେ ମୋଟାମୋଟି ଭାବରେ କହିପାରମା ଯେ ଆମର୍ ଜିଲ୍ଲାରେ ହଉ କି ଆମର୍ ସଦର କନଷ୍ଟିଚୁଏନ୍ସି ଥି ମହିଳା ଭୋଟରଙ୍କ ସଂଖ୍ୟା ଅଧିକା ଅଛେ। ଆମର୍ ମହିଳାମାନେ ବେଶୀ ଘରୁ ବାହାରିକିରି ଭୋଟ ଦେଇଛନ୍, ମାନେ ଯେନ୍ଟା କି ପୁରୁଷମାନେ ତାଙ୍କରନୁ କମ୍ ଅଛନ୍, ଭୋଟର ସଂଖ୍ୟା ବି ରେଜିଷ୍ଟର ଅଛନ୍। ଆପଣ ଭାବୁନ୍ ଯେ ହେଲେ କିଏ ହୁସିଆର ଅଛେ, ମହିଳା ହୁସିଆର ଅଛନ୍ କି ପୁରୁଷ ହୁସିଆର ଅଛନ୍? ନିଶ୍ଚିତ ଭାବରେ ଆମେ ଅପିଲ କରିଥିଲା ଭୋଟ ଯେତେବେଲେ ଚାଲୁଥିଲା ୟା ତାର୍ ଆଗରୁ ବି ଯେ ବହୁତ ସଂଖ୍ୟାରେ ଘରୁ ବାହାରିକିରି ଆସୁନ୍, ଆପଣମାନେ ମତ ସାବ୍ୟସ୍ତ କରୁନ୍, ନିଜର ନିଜର ହିସାବରେ ପ୍ରାର୍ଥୀ ବାଛୁନ୍, ମାନେ ବୁଝି ବିଚାରିକିରି ବାଛୁନ୍ କହିକିରି। ସେଟା ଲୋକମାନେ ଯାହା ହୃଦୟଙ୍ଗମ କରିଥିଲେ ଆଉ ବହୁତ ଲୋକ ଘରୁ ବାହାରିଛନ୍, ଯାହାର ମାନେ ଇଏରେ ମାନେ 75 ନୁ 76 ଶତକଡ଼ା ଆମର ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଥି ମତଦାନ ହେଇଛେ। ଆଉ ନିଶ୍ଚିତ ଭାବରେ ଏଇଟା ସ୍ୱାଗତ ଯୋଗ୍ୟ କଥା ଏ। ଆଉ ବହୁତ ଲୋକର ମାନେ ଭୋଟର ଲିଷ୍ଟରେ ନାଁ ନି ବାହାରି ବହୁତ ଲୋକର କଟି ଯାଇଛେ। ଆଉ ମାନେ ଦେଖୁନ୍, 1.2 ଟ୍ରିଲିୟନ ଟଙ୍କା ଖର୍ଚ୍ଚା ହେଲା ଆପଣଙ୍କର ମତଦାନରେ, କିନ୍ତୁ ଆପଣଙ୍କର ନିର୍ବାଚନ ପ୍ରକ୍ରିୟାରେ ଖର୍ଚ୍ଚା ହେଇଛେ, ହଉଛେ ବି ହେଲେ, କିନ୍ତୁ ଆପଣ ଦେଖୁନ୍, ମାନେ ଫୁଲ୍ ପ୍ରୁଫ୍ ହେଇ ନି ପାରବା, ଯେନ୍ତା କି କାହାର କାହାର ନାଁ କଟି ଯାଉଛେ, କାହାର କାହାର ନାଁ ମାନେ ଟୋଟାଲି ନି ନ, ଆଉ ମାନେ କେତେ ଲୋକ୍ ମାନେ ଯିଏ କି ପରମାନେଣ୍ଟଲି ଏରିଆ ଛାଡ଼ି ଦେଇଛନ୍, ସେ ତାଙ୍କର୍ ନାଁ ଅଛେ ନ, ଆଉ ବହୁତ ଲୋକ୍ ମରି ଯାଇଛନ୍, ତାଙ୍କର୍ ନାଁ ନି କଟି। ଇ ପ୍ରକାର ମାନେ ଅନେକ କିଛି ଦେଖିକା ଯାଇଛେ। ନିର୍ବାଚନ ସମୟରେ ବହୁତ ଜାଗାରେ ମେସିନ୍ ଖରାପ ହେଇଯାଉଛେ, ଏତ୍କି ଟେଷ୍ଟ ଟ୍ରାଏଲ୍ ହେଲା ବାଦ ବି, ଏତ୍କି ଟ୍ରେନିଂ ହେଲା ବାଦ ବି। କେନେ ଆପଣ ଦେଖୁଥିବେ ଯେ ମେସିନ୍ ଉଲ୍ଟିଆ ପୁଲ୍ଟିଆ ଲଗେଇ ଦଉଛନ୍, କେନେ MP ଜାଗା ଥି MLA ରଟା ଲଗେଇ ଦଉଛନ୍, MLA ଜାଗାରେ MP ରଟା ଲଗେଇ ଦଉଛନ୍, ମାନେ ବିଧାନସଭାର ଜାଗାରେ ବେଲେଟ୍ ୟୁନିଟ୍ଟା ଚେଞ୍ଜ ହେଇଯାଉଛେ। ହେନ୍ତା ଅନେକ ସମସ୍ୟା ହେଲା, କିନ୍ତୁ ଭୋଟ୍ ହେଲା, ଭୋଟ୍ ଦାନର ହାର ବି ଭଲ୍ ରହିଛେ, ମାନେ ଭଲ୍ ପରସେଣ୍ଟେଜ୍ ରହିଛେ। ନିଶ୍ଚିତ ଭାବରେ ଏଇଟା ସ୍ୱାଗତ ଯୋଗ୍ୟ ଆଏ ଦର୍ଶକ ବନ୍ଧୁ। ଆଉ ଆଗାମୀ ଦିନ ଥି ଜନା ପଡ଼ବା ଯେ ଆପଣମାନେ କେନ୍ ପ୍ରକାର ଭୋଟ୍ ଦେଇଛନ୍। କାଏଁଯେ କି ଇ ଯେନ୍ 2024 ସାଧାରଣ ନିର୍ବାଚନ ହେଲା, ମୋର୍ ଜୀବନ ଥି ବି ମୁଇଁ ଦେଖବାର୍ ଏଇଟା ଗୁଟେ ୟୁନିକ୍ ନିର୍ବାଚନ ହେଲା। କାଏଁଯେ କି ମୁଇଁ ତ ଗ୍ରାମାଞ୍ଚଳ ଥି ଦେଖିଥିଲି ପଇସା ବଣ୍ଟା ହେବାର୍, ଗ୍ରାମାଞ୍ଚଳରେ ଦେଖିଥିଲି ଯେ ଭୋଟର ଭାଇମାନକେ ପ୍ରଭାବିତ କରିକେ ଯେ ଭୁଜି ଭାତ ହେବା, କିନ୍ତୁ ଏଖେନ୍ ମାନେ ସହରାଞ୍ଚଳ ଥି ବି ଦେଖିକେ ଯେ ସେ ଜିନିଷଟା ମିଲଲା। ଆଉ ମୁଖ୍ୟତଃ ମାନେ ଇଟା ସାଧାରଣ ନିର୍ବାଚନରେ ଦେଖିକେ ଯେ ନି ମିଲୁଥାଇ, ଯେନ୍ଟା କି ଆପଣଙ୍କର ୱାର୍ଡ ମେମ୍ବର ଇଲେକ୍ସନ୍ ଗରାଥି, ପୌରପାଳିକା ଇଲେକ୍ସନ୍ ଗରାଥି ଦେଖିକେ ଯେ ମିଲୁଥିଲା। କିନ୍ତୁ ପ୍ରଥମ ଥର ଲାଗି ସାଧାରଣ ନିର୍ବାଚନ ଥି ବି ବହୁତ ପଇସା ପାର୍ଟିମାନେ ବାଣ୍ଟିଛନ୍। ନିଶ୍ଚିତ ଭାବରେ ମାନେ କୋଟି କୋଟି ଟଙ୍କା, 10-10 କୋଟି ନୁ ଉର୍ଦ୍ଧ୍ୱ ଟଙ୍କା ବିଭିନ୍ନ ଦଳୀୟ ଲୋକମାନେ ବାଣ୍ଟିଛନ୍। ଇଟା ପୁରା ସତ୍ କଥା ଏ। ଆଉ ନିଶ୍ଚିତ ଭାବରେ ଆପଣ ଦେଖୁନ୍ ଯେ ନିର୍ବାଚନୀ ପ୍ରକ୍ରିୟାରେ କେନ୍ତା ମାନେ କେତେ ପଇସା ଖର୍ଚ୍ଚା ହଉଛେ, ଯେନ୍ଟା କି ଭୋଟର୍ସ ମାନକେ ପ୍ରଭାବିତ କରିକେ ଯେ ଗିଫ୍ଟ ଦିଆଯାଉଛେ, ପଇସା ଦିଆଯାଉଛେ, ତାଙ୍କେ ଭୁଜି ଭାତ ଦିନ ଦାହାଡ଼େ କରାଯାଉଛେ। ଯେନ୍ତା ଆଘରୁ ବି ମୁଇଁ କହିଛେଁ କଥାଟା ଯେ ଆପଣ ଦେଖୁଥିବେ ଯେ ମାନେ ଅବଜର୍ଭର ଥିଲେ ଆପଣଙ୍କର ଇଲେକ୍ସନ୍ କମିଶନର, କିନ୍ତୁ ସେ ସବୁ ମାନେ ବୃଥା ହେଇଯାଇଛେ। ଆମର ଆଁଖ୍ ଥି ଦେଖିଛୁଁ, ଦିନ ଦାହାଡ଼େ ବୁଥ୍ ନୁ ଦୂରେ, ଟିକେ ଦୂରେ ଆପଣଙ୍କର ପଇସା ବଣ୍ଟା ଯାଉଥିଲା ଆଉ ଭୋଟର ଭାଇମାନକେ ପ୍ରଭାବିତ କରାଯାଉଥିଲା। 2 ଦିନ ରାତି ମାନେ ପଇସା ବଣ୍ଟା ଯାଇଛେ। ନିଶ୍ଚିତ ଭାବରେ ଆପଣ ଇଟା ବି ଜାନୁଛନ୍, ଲୋକମାନଙ୍କର ନେ ପଇସା ପହୁଞ୍ଚିଛେ। ଯେନ୍ ଇ ଭିଡ଼ିଓ ବି ଦେଖୁଥିବେ, ସେ ଭାଇମାନେ ବି, ବହେନମାନେ ବି, ମା ମାନେ ବି ସେ ଜିନିଷଟାକେ ହୃଦୟଙ୍ଗମ କରବେ ଯେ ମୁଇଁ ସତ୍ କଥା କହୁଛେଁ। ନିଶ୍ଚିତ ଭାବରେ ଯେନ୍ତା କି ମିଡ଼ିଆ ଇ ନିର୍ବାଚନରେ ବିକ୍ରି ହେଇଗଲା ଆମର ଲୋକାଲ ସ୍ତରରେ, ଆପଣ ଯଦି କହିକେ ଯିବେ ହେଲେ ଭୋଟର ଭାଇମାନେ ଠିକ୍ ଅଛେ, ପଇସା ନେଇଛନ୍, ଆଜି ଡେଟ୍ ଥି ଆମେ କହିପାରମା, ଭୋଜି ଭାତ ଖାଇଛନ୍, ନିଶ୍ଚିତ ଭାବରେ ସେଟା ବି କହିପାରମା। କିନ୍ତୁ ସେଟାକେ ନିଜର ଭୋଟକେ ବିକ୍ରି କରିଛନ୍ କି ନି କରିଛନ୍, ଆଗାମୀ ଦିନ ଥି ଯେତେବେଲେ ରିଜଲ୍ଟ ବାହାରବା ସେତେବେଲେ ସଫା ହେଇଯିବା ଦର୍ଶକ ବନ୍ଧୁ। ସେତେବେଲେ ବି କହେବି ଯେ ଭୋଟର ଭାଇମାନେ ଖାଇକିରି ତାଙ୍କର ଭୋଟ ବିକଲେ କାଏଁ? କାଏଁଯେ କି ଏଖେନ୍ ଯେହେତୁ ଆପଣଙ୍କର ଭୋଟ ଗଣତି ନିହା ହୁଏ, ଆମେ କିଛି କହି ନି ପାରୁଁ, କାହାକେ ଦୋଷ ଦେଇ ନି ପାରୁଁ। କିନ୍ତୁ ଆପଣ ଜାଣିଛନ୍, ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସବୁ ସତ୍ କଥା ଆପଣଙ୍କର ଲାଗି ନେଇକିରି ଆଏସି। ମୁଇଁ ଆପଣକେ ଅନେକ ଥର କହିଛେଁ ଦର୍ଶକ ବନ୍ଧୁ ଯେ ଇଟା ଆମର ସୁନ୍ଦରଗଡ଼ଟା ମା ସମଲେଇର ମାଏଟା, ମା ଶିଖରବାସିନୀର ମାଏଟା। ଇନେ ଯିଏ ବି ଇ ପ୍ରକାର ମାନେ ଯଦି ଖରାପ କାମ କରବା, ନିଶ୍ଚିତ ଭାବରେ ଆଗାମୀ ଦିନ ଥି ସେ ତାର୍ ଭୁକ୍ତଭୋଗୀ ହେବା, ତାର୍ ଦଣ୍ଡ ନିଶ୍ଚିତ ଭାବରେ ଭୋଗି ପଡ଼ବା। ଯେ ପଇସା ନେଇକିରି ବି ଯିଏ ଆପଣଙ୍କର ଭୋଟ ଦେଇଛେ, ୟା ଆପଣଙ୍କର ଯିଏ ପଇସା ବାଣ୍ଟିଛେ ଆଉ ନିର୍ବାଚନ ପ୍ରକ୍ରିୟାକେ ଯିଏ ପ୍ରଭାବିତ କରି କାଜେ ଚେଷ୍ଟା କରିଛେ, ହେଲେ ସେ ତାକେ ବି ସେ ତାର୍ ଫଳ ଭୋଗି ପଡ଼ବା। କାଏଁଯେ କି ଭଗବାନର ମାଏଟା ଇଟା। ଆଉ ନିଶ୍ଚିତ ଭାବରେ ଭଗବାନ ଯଦି ସେମାନେ ଭାବବେ ଯେ ସେଟା ଉଚିତ କାମ ହେଇଛେ, ନିଶ୍ଚିତ ଭାବରେ ଦଣ୍ଡ ନି ଦିଅନ୍। ଆଉ ଯଦି ଭାବବେ ଯେ ଖରାପ କାମ ହେଇଛେ, ମୋର୍ ହିସାବ ସେ ତ ଇ ପ୍ରକାର ଭୋଟକେ ପ୍ରଭାବିତ କରବାଟା ବହୁତ ବଡ଼ ମାନେ ପାପ ଆଏ, ଯେନ୍ଟା କି ଭଗବାନ ବି ଦେଖିଛନ୍ ଯେ ଏନ୍ତା ହେଇଛେ କହିକିରି। କିନ୍ତୁ ଭୋଟଟା ପ୍ରଭାବିତ ହେଇଛେ କି ନି ହେଇଛେ, ଆମେ 4 ତାରିଖ ଜାନି ପାରମା ଦର୍ଶକ ବନ୍ଧୁ, ଯେତେବେଲେ ରିଜଲ୍ଟ ଆଉଟ୍ ହେବା। କିନ୍ତୁ ନିର୍ବାଚନୀ ପ୍ରକ୍ରିୟାରେ ଇ ପ୍ରକାର ଭୋଟର୍ସ ମାନକେ ପ୍ରଭାବିତ କରବାର କାରଣଟା କାଣା? ଆପଣ ଜାନୁନ୍, ମୁଇଁ ଯେନ୍ ଆଘରୁ କହୁଥିଲି, ଯେନ୍ ବିଭିନ୍ନ ଦଲ କହୁଥିଲେ ଯେ ଆମେ ବିକାଶ କରିଛୁଁ, ବିକାଶ କରିଛୁଁ, ବିକାଶ କରିଛୁଁ। ଯେ ଇଟା ଯଦି ବିକାଶ ଯଦି କରିଥିତେ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଭୋଟର ମାନକେ ପ୍ରଭାବିତ କରବାର ଦରକାର ନି ପଡ଼ତା। ସୁଓ ମୋଟୋ ସେମାନେ ସେ ବିଭିନ୍ନ ଦଲକେ ଆପଣଙ୍କର ଭୋଟ ଦେଇଥିତେ। କିନ୍ତୁ ଇନୁ ପ୍ରୁଭ୍ ହେଇଗଲା, ଯେନ୍ ଦଲ ମାନେ ପଇସା ବାଣ୍ଟିଛନ୍, ଯେ ସେମାନେ କିଛି କାମ ନି କରି। ଯେନ୍ତା ମୁଇଁ ଆପଣକେ କହିଛେଁ ଯେ ଗତ 15 ବରଷ ମାନେ ଆମର ସୁନ୍ଦରଗଡ଼ର ବିକାଶ ଥମି ଯାଇଛେ। ହେଥିର୍ ଲାଗି ହିଁ ସେମାନେ ଯେହେତୁ କାମ ନି କରି ଆପଣଙ୍କର ସାମ୍ନା ଥି ଗିଫ୍ଟ ଆନଲେ, ପଇସା ଆନଲେ, ଭୁଜି ଭାତ ଆନଲେ, ଆପଣକେ ଖାଇ କାଜେ ଦେଲେ, ପିଇ କାଜେ ଦେଲେ, ପଇସା ଦେଲେ, ନିଶ୍ଚିତ ଭାବରେ ତାଙ୍କେ ପ୍ରଭାବିତ କରବାର ଦରକାର ଆଏ ଆପଣକେ। କାଏଁଯେ କି ଆପଣ ନି ହେଲେ ଭୋଟ ନି ଦିଅନ୍ତ। ଆପଣ ଯଦି ଠିକ୍ ଭାବରେ ଭୋଟ ଦେବେ, ଠିକ୍ ଲୋକକେ ଭୋଟ ଦେବେ। ଯଦି ସେମାନେ କାମ କରିଥିତେ, ବିଜେଡି କହୁଥିଲା ଯେ ଆମେ ବିକାଶର ଧାରାକେ ଆଗେଇ ନେମୁ, ସରି, ବିଜେପି କହୁଥିଲା ଯେ ବିକାଶର ଧାରାକେ ଆଗେଇ ନେମୁ, ବିଜେଡି ବି ସେଇ ଜିନିଷ କହୁଥିଲା, କଂଗ୍ରେସ ବି ସେଇ ଜିନିଷ କହୁଥିଲା। କିନ୍ତୁ ହେଲେ ବି ଯଦି ଆପଣ ଏତ୍କି କନଫିଡେଣ୍ଟ ଥିଲେ ଯେ ଆପଣଙ୍କର ବିକାଶ ଗାଁ ଗାଁରେ ପହଞ୍ଚିଛେ କହିକିରି, ହେଲେ ଇ ପଇସା ବଣ୍ଟା କାଁଯେ ହେଲା, ଇ ଭୁଜି ଭାତ କାଁଯେ ହେଲା? ଆପଣ ସେ ତାର ଉତ୍ତର ଦେଇପାରବେ କାଏଁ? ଯିଏ ଭୁଜି ଖାଇଛେ ବି, ଯିଏ ପଇସା ନେଇଛେ ବି, ଆଉ ଯେନ୍ ଦଲ୍ ମାନେ ବାଣ୍ଟିଛନ୍ ବି, ଆଉ ଯେନ୍ ମାନେ ଭୋଟର ଭାଇମାନକେ, ବହେନ୍ ମାନକେ, ମା ମାନକେ ପ୍ରଭାବିତ କରବାର୍ ଲାଗି ଚେଷ୍ଟା କରିଛନ୍ ବି। ଆପଣ ଭାବୁନ୍, ଆପଣଙ୍କର ଗଣତନ୍ତ୍ର ଉପରେ ବିଶ୍ୱାସ ଅଛେ ତ? ଯଦି ବିଶ୍ୱାସ ଅଛେ, ଯଦି ଆପଣ କାମ କରିଥିତେ ସାଧାରଣ ଜନତା ଲାଗି, ହେଲେ ଇ ପ୍ରକାର ପଇସା ବାଣ୍ଟବାର୍ ଲାଗି ଆଗଭର ହେଇଥିତେ କାଏଁ? ଆପଣ ଯେନ୍ ଗ୍ୟାରେଣ୍ଟି ଦଉଛନ୍ ବିଭିନ୍ନ ଦଲ୍, ଆପଣଙ୍କର କଥା ଉପରେ ବି ଆପଣଙ୍କର ଭରସା ନିନ। ହେଥିଲାଗି ଶେଷ ସମୟରେ ଆପଣଙ୍କର ପ୍ରାର୍ଥୀମାନେ ପଇସା ବାଣ୍ଟବାର୍ ଲାଗି ମାନେ ବାଧ୍ୟ ହେଲେ। ଯଦି ମୁଇଁ ମିଛ୍ କହୁଛେଁ ହେଲେ କହୁନ୍। ମୁଇଁ ଜାନୁଛେଁ, ଯଦି ପ୍ରଭାବିତ ହେଇକରି ଯେନ୍ ଭୋଟର ମାନେ ଭୋଟ ଦେଇଥିବେ, ଆଗାମୀ ଦିନ ଥି ସୁନ୍ଦରଗଡ଼କେ ସେଥିର୍ଲାଗି ପସ୍ତେଇ ପଡ଼ବା। ଆପଣ ଜାନୁଛନ୍, ଯଦି ଏନ୍ତା ଯଦି ସେମାନେ ଯଦି ଜିତବେ, ଇ ପ୍ରକାର ଯଦି ଯେନ୍ ପଇସା ବାଣ୍ଟିକିରି ଯଦି ରିଜଲ୍ଟ ତାଙ୍କର୍ ସପକ୍ଷରେ ଯାଏ, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଇ ଯେନ୍ ଆମର ଦାଦନ ସମସ୍ୟା ଅଛେ, ଆମର ଯେନ୍ ବେକାରୀ ସମସ୍ୟା ଅଛେ, ଆମର ଯେନ୍ ବିସ୍ଥାପିତ ସମସ୍ୟା ଅଛେ, କେଭେ ବି ତାର୍ ସମାଧାନ ନି ହୁଏ। ଦର୍ଶକ ବନ୍ଧୁ, ଆଜ୍ ପେପରରେ ଫେର୍ ବାହାରିଛେ ଯେ ଗୁଟେ ବାହାରକେ କାମ କରିକେ ଯାଇଥିଲା ବଡ଼ଗାଁ ଅଞ୍ଚଳର ଗୁଟେ ପିଲା, ମୁମ୍ବାଇରେ ସେମାନେ ନିଖୋଜ ହେଇଯାଇଛନ୍। ମାନେ କାଣା, ଯଦି ସୁନ୍ଦରଗଡ଼େ କାମ ଥିତା, ନିଶ୍ଚିତ ଭାବରେ ଯଦି କାମ କରିକିରି ଭଲ୍ ପଇସା ମିଲି ପାରତା, ସେ ସୁନ୍ଦରଗଡ଼େ ରୋଜଗାରକ୍ଷମ ହେଇଥିତା। କିନ୍ତୁ ଇଟା ସତ୍ କଥା ଏ, ଜିଲ୍ଲାବାସୀ ଶୁନୁ ଯେ ଆମର ଇନେ ରୋଜଗାର ଠିକ୍ ଭାବରେ ନି ମିଲବାର୍ କହିକିରି ଆମର ପିଲାମାନେ ଦାଦନ ଖଟିକେ ଯେ ବାହାରକେ ଯାଉଛନ୍। ନିଶ୍ଚିତ ଭାବରେ ଉଚ୍ଚ ଶିକ୍ଷା ବାଦ ବି ଯାଉଛନ୍, କିନ୍ତୁ ଅନେକ ଲୋକ୍ ଦାଦନ ଖଟିକେ ଯାଉଛନ୍। ଆଉ ତାର୍ ପୁରା ଜିମ୍ମେଦାରୀ ନେବାର୍ କଥା ଉଭୟ ରାଜ୍ୟ ସରକାର, ଉଭୟ କେନ୍ଦ୍ର ସରକାର। ଏଥିରେ କୌଣସି ଦୋରାୟ ନିନ। ଇନର୍ ଯେନ୍ ଆମର ଲୋକାଲ ନେତୃତ୍ୱକେ ବିଭିନ୍ନ ଦଲ୍ ପୁରାପୁରି ସ୍ମାଶ କରିକେ ଚେଷ୍ଟା କରୁଛନ୍, ସେଟା ଆମେ କେଭେ ବି ହେଇକାଜେ ନି ଦଉଁ। ଆମର୍ ଇନର୍ ଆମର କଥା, ଆମର୍ ଇନର୍ ହକ୍, ଆମର୍ ଲୋକର ହକ୍, ଆମର୍ ମାଏଟ୍ର ହକ୍, ଯେନ୍ଟା ଆମେ ନିଶ୍ଚିତ ଭାବରେ ସବୁଦିନ ଆମେ ମାଗୁଥିମୁ ସରକାରକେ, ନିଶ୍ଚିତ ଭାବରେ ତାର୍ ଲାଗି ସବୁଦିନ ସ୍ୱର ଉତ୍ତୋଳନ କରୁଥିବା ଦେବେନ୍ଦ୍ର କୁମାର ଭିତରିଆ। ଆପଣକେ ହେଥିର୍ଲାଗି କହୁଛେଁ, ଆପଣଙ୍କର ପାଖେ ଆଖେ ଯାହା ବି ସମସ୍ୟା ଅଛେ, କାଏଲ୍ ବି କହିଥିଲି, ଯାହା ବି ପ୍ରୋବ୍ଲେମ୍ ଅଛେ, ଆପଣମାନେ ନିଶ୍ଚିତ ଭାବରେ ମୋର୍ ସାଙ୍ଗେ ସେୟାର କରୁନ୍। ମୁଇଁ ତାକେ ପ୍ରଶାସନ ସାମ୍ନାଥି ଆନିକିରି ରଖବି, ସରକାର ସାମ୍ନାଥି ଆନିକିରି ରଖବି, ଆଉ ତାଙ୍କରନୁ ନିଶ୍ଚିତ ଭାବରେ ଉତ୍ତର ମାଗବି ଦର୍ଶକ ବନ୍ଧୁ। ଆଉ ମୁଇଁ ସେ ଯେନ୍ ଆପଣଙ୍କର ବିଗତ ଦିନ ସେ ଯେନ୍ ବିଧାୟକ ଗରା ଥିଲେ, ସେମାନେ ତ ଜିଲ୍ଲାପାଳ ସାମ୍ନାଥି କହବାର ମାନେ ସାହସ ନିନ। ଆପଣଙ୍କର କଥା ନେଇକିରି ପାର୍ଲାମେଣ୍ଟରେ କାଣା କହେବେ, ଆପଣଙ୍କର କଥା ନେଇକିରି ଓଡ଼ିଶା ଆସେମ୍ବଲିରେ କାଣା କହେବେ କି ଆପଣଙ୍କର ହକ୍ ମାଗବେ? ହେଇ ଯେନ୍ ତିନିଟା ମୁଖ୍ୟ ମୁଦ୍ଦା ଅଛେ, ବିସ୍ଥାପିତ, ଆପଣଙ୍କର ବେକାରୀ ମୁଦ୍ଦା, ଆଉ ଯେନ୍ ଆପଣଙ୍କର ଯେନ୍ ବେରୋଜଗାରୀ, ବିସ୍ଥାପିତ ଆଉ ବେକାରୀ ମୁଦ୍ଦା ଯେନ୍ ଅଛେ, ହେଟା କେଭେ ସମାଧାନ ନି ହୁଏ। ଯେନ୍ ଦାଦନ ଖଟି ଯାଉଛନ୍, ସେଟା କେଭେ ସମାଧାନ ନି ହୁଏ। କାଏଁଯେ କି ମାନେ ଜାନୁଛନ୍ ତ ଯେ ଯେନ୍ କେନ୍ ପଇସା ବଣ୍ଟା ହେଇଛେ, ଯେନ୍ କୋଇଲା ମାଫିଆର ପଇସା ବଣ୍ଟା ହେଇଛେ ନିଶ୍ଚିତ ଭାବରେ, ଆପଣଙ୍କର ମଦ ମାଫିଆର ପଇସା ବଣ୍ଟା ହେଇଛେ ନିଶ୍ଚିତ ଭାବରେ। ଆପଣ ଦେଖୁନ୍, ଏଟାକେ ଟ୍ରକ୍ ଓନର୍ସ ଆସୋସିଏସନ୍ ଇଲେକ୍ସନ୍ ବାଗିର୍ ଲଢ଼ା ଯାଇଛେ, ଯେନ୍ତା ମୁଇଁ କହେଲି, ନିର୍ଦ୍ଦିଷ୍ଟ ମାନେ ଟ୍ରାନ୍ସପୋର୍ଟରର ଲୋକମାନେ ଗାଁ ଗାଁ ଯାଇକିରି ପଇସା ବାଣ୍ଟୁଥିଲେ, ବୁଥ ତରାଥି ଠିଆ ହେଇକିରି ଲୋକମାନକେ ପଇସା ବାଣ୍ଟିକିରି ଭୋଟର୍ସ ଭାଇମାନକେ ପ୍ରଭାବିତ କରିକା ଯେ ଚେଷ୍ଟା କରୁଥିଲେ। ନିଶ୍ଚିତ ଭାବରେ ସେମାନେ ଭୋଟର୍ସ ଭାଇମାନେ ପ୍ରଭାବିତ ହେଇଛନ୍ କି ନି ହେଇଛନ୍, ଆଗାମୀ ଦିନ ଥି ଜଣା ପଡ଼ବା। ଯେନ୍ତା ମୁଇଁ କହିଛେଁ, ଯେଟା ସମଲେଇର ମାଏଟା, ମା ଶିଖରବାସିନୀର ମାଏଟା, ଆଗାମୀ ଦିନ ଥି ଯେନ୍ମାନେ ଭୋଟର୍ସ ଭାଇମାନକେ ପ୍ରଭାବିତ କରିକେ ଚେଷ୍ଟା କରସନ୍, ନିଶ୍ଚିତ ଭାବରେ ଭଗବାନକେ ତାର ଜବାବ ଆପଣକେ ଦେଇ ପଡ଼ବା। ସୁନ୍ଦରଗଡ଼କେ ଯିଏ ମାନେ ଇ ପ୍ରକାର ତଳି ତଳାନ୍ତ କରବାର ଚକ୍ରାନ୍ତ କରୁଛନ୍, ଇନର୍ ସାଧାରଣ ଲୋକକେ ଯିଏ ଠକବାର ଲାଗି ଚେଷ୍ଟା କରୁଛନ୍, ନିଶ୍ଚିତ ଭାବରେ ଆପଣକେ ସେ ତାର ଭୁକ୍ତଭୋଗୀ ହେଇ ପଡ଼ବା। ଆମର୍ ଲୋକ୍ ତ ଇନେ ସରଳ ଆନ୍, ସରଳ ବିଶ୍ୱାସୀ ଆନ୍, ହେଥିର୍ଲାଗି ସମସ୍ତଙ୍କେ ବିଶ୍ୱାସ କରିଦେସନ୍। ଖାଲି ଇନେ ସୁନ୍ଦରଗଡ଼ବାସୀର ଭୁଲ୍ ହଉଛେ ସେଟା। କିନ୍ତୁ ମୋର୍ ବିଶ୍ୱାସ ଅଛେ, ଆଜ୍ ନି ହେଲେ କାଏଲ୍ ନିଶ୍ଚିତ ଭାବରେ ପରିବର୍ତ୍ତନ ଆସ୍ବା। ପରିବର୍ତ୍ତନଟା ନେଚୁରାଲ୍ ଜିନିଷ୍ ଆଏ, ପ୍ରକୃତିର ନିୟମ ଆଏ ଯେ ପରିବର୍ତ୍ତନ ହେବା, ଆଉ ପରିବର୍ତ୍ତନ ହେବା ହିଁ ହେବା। ଆପଣ ଲେଖିକିରି ରଖୁନ୍। ଦର୍ଶକ ବନ୍ଧୁ, ଆପଣ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍, ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ପରିବର୍ତ୍ତନ ଆନ୍ମା। ଆପଣଙ୍କର ଅଞ୍ଚଳରେ ଯାହା ବି ସମସ୍ୟା ଅଛେ, ମୋର୍ ସାଙ୍ଗେ ଯୋଗାଯୋଗ କରିକିରି କହୁନ୍, ମୁଇଁ ନିଶ୍ଚିତ ଭାବରେ ତାକେ ଉପସ୍ଥାପନ କରବି ସରକାର ଆଉ ପ୍ରଶାସନ ସାମ୍ନାଥି। ମୋର୍ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ତ ତାକେ ୟୁଟ୍ୟୁବରେ ଇ ଭିଡ଼ିଓକେ ବି ସେୟାର କରୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍। ୟୁଟ୍ୟୁବ୍ ଆଉ ଫେସବୁକ୍ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍। ଆପଣଙ୍କର ଇଏ ହ୍ୱାଟ୍ସଅପ୍ ମାଧ୍ୟମରେ ଚିତ୍ ପରିଚିତ ଲୋକକେ ହ୍ୱାଟ୍ସଅପ୍ ଆଉ ଫେସବୁକ୍ ଲିଙ୍କକେ ପଠଉନ୍। ଆଉ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନେ ସବସ୍କ୍ରାଇବ୍ କରୁନ୍, ଆଉ ଦୁସରା ଲୋକକେ ବି ସବସ୍କ୍ରାଇବ୍ କରି କାଜେ କହୁନ୍। ଆଉ ଯେନ୍ଟାକି ତାଙ୍କର୍ ଖବରଟା ବି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆସିପାରବା, ଫେସବୁକ୍ରେ ଆସିପାରବା, ଲୋକମାନେ ସଚେତନ ହେଇପାରବେ। ମୁଇଁ ଆପଣଙ୍କର ସାମ୍ନାରେ ସବୁବେଲେ ସତ୍ କଥା ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ନେଇକରି ଆଇବି। ମୋର୍ ଯାହା ଇଚ୍ଛା ଅଛେ, ମୋର୍ ଲକ୍ଷ୍ୟ ଅଛେ, ଆମର୍ ସୁନ୍ଦରଗଡ଼ର ବିକାଶ, ଆମର୍ ସୁନ୍ଦରଗଡ଼ିଆ ମାନଙ୍କର ବିକାଶ, ସୁନ୍ଦରଗଡ଼ ମାଏଟ୍ର ବିକାଶ। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।